ତ ଇଟା ହଉଛେ ଯେନ୍ତା କି ଦଉଲି କାଁଟା, ଇଟା ଯେନ୍ତା କି କାନ୍ ଫୁଣାସନ୍। ମାନେ କାନ୍ ମାନେ ଏବେ ଯେନ୍ତା ମସିନେ ଫୁଣେଇ ଦଉଛନ୍, ଇଟା ଏଥି ଯେନ୍ତା ଫୁଣାସନ୍। ଆର୍ ଭିତର ଆଡ଼େ ଦେଖବାର୍ ଲାଗି ତ ପୁରା ପୁରି ଖାସ୍ ଲାଗୁଛେ, ଯେନ୍ତା କି ପୁରା ଘର୍ ଭଲିଆ ଦେଖିନ, ବହୁତ ବଢ଼ିଆ ଲାଗୁଛେ। ଇଆଡ଼େ ଦେଖମା ବେଲେ କାଥି ମାନେ କିଛି ଫଟା ଟୁଟା ଅଛେ, ଲେକିନ୍ ପାଏନ୍ ଟୋଟାଲ ଲିକେଜ୍ ନାଇଁ ହେନ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ତମେ ଜାନିଛ କି ଇନୁ ଆଡ଼େ ଯେନ୍ତା କି 3-4 ଦିନ ହେଲା କଣ୍ଟିନ୍ୟୁ ବର୍ଷା ହଉଛେ, ଆର୍ ଯେନ୍ତା କି କହନି ନ ମୌସମଟା କେତେବେଲେ ଖରା କରେ, କେତେବେଲେ ବାଦଲ କରୁଛେ, ତାର ସୁତର ନାଇଁ। ମାନେ ସକାଲେ ଜଷ୍ଟ ଖରା କରୁଥିଲା, ଏବେ ତ ଖରା ନାଇଁ, ପୁରା ବାଦଲ କରିଯାଇଛେ, ଯେନ୍ତା କି ଦେଖି ପାରୁଥିବ ଏଇ ସାଇଡ୍ରେ। ଆର୍ ମୁଇଁ ଗୁଟେ ଏବେ ଆସିଛେ, ତ ଗୁଟେ ଜିନିଷଟେ ତମକୁ ଦେଖାବା ବୋଲି ଚାହୁଁଛେ। ସେଟା ଗାଇସ୍, ଆମର୍ ଗାଁରେ ନ ଅଛେ, ଅଧିକାଂଶ କେନ୍ ଏରିଆରେ ଏତେ ଦେଖବାକେ ନି ମିଲେ। କାଁ ଜିନିଷଟା ହେଇଥିବା ଗାଇସ୍, ଦେଖାଲେ ବି ସୋର୍ ପାଇବ, ତ ଦେଖେଇ ଦଉଛେ। ଦେଖାମି, ଦେଖ। ତ ଗାଇସ୍, ଇଟା ଯେନ୍ତା କି ଅଧିକାଂଶ କେନେ ଦେଖବାର୍ ଲାଗି ମିଲସି, ଆଉ ଇତାର ନାଁ କାଣା ଟିକେ କମେଣ୍ଟରେ କହ ତ। କହ ତାଲି ଗାଇସ୍, ଇଟା ମୁଇଁ ନି କହେ, ପରେ କହିଦେମି। ତ ଦେଖିନା କଣ୍ଟା, ଦେଖିନା କେତେ ଗୁଟେ କଣ୍ଟା, ଛୋଟିଆ ଛୋଟିଆ କଣ୍ଟା ହେ। ଇଟା ବହୁତ ଖୁବସି ପୁରା ହାତେ। ଯେନ୍ତା ଇଟା କାନ୍ ଫୁଣାସନ୍, କାଣା ଗୁଟେ ଭାବି ଦେଖ। ଗେସ୍ କର ଗାଇସ୍, ଗେସ୍ କର, ଇଟା କାଣା ହେଇଥିବା। ଇଟା ଅଧିକାଂଶ ମରୁଭୂମିରେ ଦେଖବାକେ ମିଲସି, ଆମର ଇନେ ନାଇଁ। ଦେଖ, ଇଆଡ଼େ ଆସଲା ଆମର୍ ଗାଁ, ଯେନ୍ତା ଗଲା ଲୋକ୍, ଇଆଡ଼େ କରି ଗାଁ ଆଡ଼ୁ କିନା ନଦୀକେ ଯାଏସି, ଯେନ୍ ଦୁଇ ମୁହିଁ ଗାଧି ଯାଏସି, ଇଟା ହେନକି ଏ। ସେ ନଦୀକେ ଗାଧି ଗଲା ବେଲକେ ରାସ୍ତାରେ ଇଟା ଯେନ୍ତା କି ଅଛେ, ବହୁତଟେ ଅଛେ, ଇଆଡ଼ୁ କରି ଆମ ନଦୀକେ ଗାଧି ଗଲା ବେଲକେ ରାସ୍ତାରେ। ତ ଲେକିନ୍ ଇଟା ପୁରା ବହୁତଟେ ଅଛେ, ଯେ ଇଟା କାଣା ଯେ ତମେ ଗେସ୍ କରିପାର, କାଣା, ମାନେ କାଁ ଗଛ୍, ଗଛ୍ ଏଟା କାଣା? ମରୁଭୂମିରେ ରହେସି ଗାଇସ୍, ତମେ ଟିକେ ଜାନିଥିବ, ମରୁଭୂମିରେ ଯେନ୍ ବାଏଲ୍, ହେନେ ରହେସି ଇଟା। ବୁଝଛେଁ, ବେଶୀ କାଣା ସତାମା, ମାନେ ରହେମା। ବା, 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 କଣ୍ଟା ଖୁବସି। ତ ଇଟା ହଉଛେ ଯେନ୍ତା କି ଦଉଲି କାଁଟା, ଇଟା ଯେନ୍ତା କି କାନ୍ ଫୁଣାସନ୍। ମାନେ କାନ୍ ମାନେ ଏବେ ଯେନ୍ତା ମସିନେ ଫୁଣେଇ ଦଉଛନ୍, ଇଟା ଏଥି ଯେନ୍ତା ଫୁଣାସନ୍, ବହୁତ ଡେଙ୍ଗ୍ ହେସି ଇଟା, ବହୁତ। ଆଉ ଏଥି ଫୁଲ୍ ବି ନାଇନ, ଏଇନା ଦେଖେଇ ଦେଇଥିନି, ଫୁଲ୍ ତ ନାଇନ ଟୋଟାଲ, ଲେକିନ୍ ପୁରା କଇଁ ଫୁଲ୍ ସାଙ୍ଗେ ସମାନ, ମାନେ ହେନ୍ତା ଟାଇପ୍ର ଟିକେ ଦିଶସି। ଲେକିନ୍ ଏବେ ନାଇନ, ବର୍ଷା ହେଲେ ଫୁଟସି, ନାହେଲେ ଏବେ ନାଇଁ। ଇନା ତ ନାଇନ, କେନ୍ ନାଁ ଦେଖେଇ ଦେଇଥିନି। ନାଇନ, ଖତମ୍। କେ ଗୋଟେ ବନା ଦେଖ, କେତେ କେତେ ଜାଗା ଦେଖିନି, କେନ୍ତା ଇଲାକା। ପୁରା ସେ କାଏଁ ଦେବତା କଲା ଭଲିଆ, ମାନେ କାଏଁ ପୂଜା କଲା ଭଲିଆ ପୁରା ହେନ୍ତା ଅଛେ। ହଁ, ସାବାସ୍। କେତେରେ କାଁଟା ଖୁବଲେ କେନ୍ତା ଲାଗ୍ବା ଭାବ। ତ ଗାଇସ୍, ଇଟା କା ଦେଖାମି ବୋଲଥିନି, ଦେଖଲା ଜିନିଷ ଦେଖିଛ କେଁ ଗାଇସ୍? କମେଣ୍ଟରେ କହେବ ହଁ ବୋଲିକିନା। ଆମର ଆଖପାଖେ ଥିଲେ ତ ଦେଖିଥିବ ଯେ। ଗାଇସ୍, ମୁଇଁ ଯେନ୍ତା କି କହିଥିନି କି ବର୍ଷା ଯେହେତୁ ତେଜ୍ ହଉଛେ, ତ ଆମର ଗାଈ ଗୁହାଲ ମାନେ ଯେନ୍ତା କି ଗଲାନ ଉଡ଼ି ବୋଲଥିନି। ତ ବର୍ତ୍ତମାନ ଆମେ ଯେନ୍ତା କି ଆମର ଗାଈ ମାନେ ବାନ୍ଧଲା ଠାନକେ ପଲେଇ ଆସିଲିନ, ଆର୍ ଯେନ୍ତା କି ଗୁହାଲ ହାଲତ କେନ୍ତା ହିସାବେ ଦେଖିପାର, ଗୁହାଲ ତଲ୍ ନାଇଁ, ଉପରକେ ଦେଖା, ଦେଖା। ମାନେ ଇଟା ଘିଚି ଘୁଚା କିନା ସବ୍ ଫିକି ଦେନୁ ନା, ତ ନୂଆରେ ଯେନ୍ତା କି ଛୁଆଁ ହେବା, ମାନେ ନୂଆରେ ଯେନ୍ତା କି ଛାନ୍ଟା ଯେନ୍ତା କି ରିପେୟାରିଂ ହେବା, ଆର୍ ଯେନ୍ତା କି ଦେଖିନ ଇଟା ନ୍ୟୁ ନ୍ୟୁ ବଉଁଶ ଆର୍ ଇଟା ଯେନ୍ତା ପାଲ୍, ମାନେ ଇଟା ଯେନ୍ତା ଲାଗିଥିଲା, ତ ଫିର୍ ବି ଆଡ଼ଜଷ୍ଟ କର୍ମା, ଇଟା ମାନେ ଦେମା, ମାନେ ଯେନ୍ତା କି ଜରି ଯେନ୍ ଦିଆହେବା, ଇନା ଯେନ୍ତା ଚିରି ନି ହୁଏନ, ପହଲା ଯେନ୍ତା କି ପାଲ୍ ଦିଆହେବା, ପାଲ୍ ଦେଲା ପରେ ତାପରେ ପୁଆଲ୍ ଦେମା, ତାର୍ ପରେ ଫିର୍ ଜରି ଦେଇକିନା, ତାର୍ ପରେ ଫିର୍ ପାଲ୍। ଜରିଟା ଯେନ୍ତା ଚିରି ହେବାର ଚାନ୍ସ ନାଇନ, ତ ଏବେ ଯେନ୍ତା କି ରିପେୟାରିଂ କରାଯିବା ଘର୍ ଯେତେ ହେବା ହେବା, ଆଜି ବାକି କାଲକେ ଦେଖମା। ମାନେ ଇଟା ଯେନ୍ତା କି ରିପେୟାରିଂ କରବାଟା କମ୍ପ୍ଲିଟ୍ ପୁରା ନିହାତି କଲେ ଯେ ଚଲେ, କାଣା ବୋଇଲେ ବର୍ଷା କେତେବେଲେ ବି ଆସିପାରେ, କାଏଁ ବୋଇଲେ ବାଦଲଟା ତମେ ଦେଖିପାରୁଥିବ। ତ କାମଟା ପହଲା କମ୍ପ୍ଲିଟ୍ କରୁ, ଆଉ କାଣା ଯେ ଫିର୍ ବି ପାଲ୍ ଆସିଗଲାନ, ଆଉ ଗୁଟେ ହେ ସାଇଡ୍ରେ ଅଛେ ପାଲ୍, ଆର୍ ଇଟା ଯେନ୍ତା କି ପାଲ୍, ଆର୍ ଇଟା ଯେନ୍ତା କି ପୁଆଲ୍। ତ ଇଟାକେ ଏବେ ଯେନ୍ତା କି ଛାଇଁ ଦେସି, ନାହେଲେ ପଛେ ଫିର୍ ବର୍ଷା ବର୍ଷି ହେଇଗଲେ ଫିର୍ ଆଉ ଟିକେ କେଚକେଚା ହେଇଯିବା। ଫାଇନାଲି ଗାଇସ୍, ଯେନ୍ତା କି କିଛି ଟାଇମ୍ର ମେହନତର ବାଦ ଯେନ୍ତା କି ମୁଇଁ ଯେନ୍ କାମଟା ତୁମକୁ ଏବେ କହିଥିନି, ଜଷ୍ଟ ସେ କାମଟା ଯେନ୍ତା କି କମ୍ପ୍ଲିଟ୍ କରିଦେନି। ଆଉ ଗାଇସ୍, ଏବେ ଟିକେ ସୁକୁନ ମିଲଲା, ବଟ୍ ଗାଇସ୍, ଆଉ ଟିକେ ଜଷ୍ଟ କାମ ଯେନ୍ତା କି ବାକି ଅଛେ, ସେଟା ନେକ୍ସଟ ଦେଖାଯିବା। କାଣା ଯେ ବୋଇଲେ ପାଲ୍ଟା ଯେହେତୁ ଦେଇ ଦେଇଛେଁ, ଆଉ ତାର ଉପରେ ଯେନ୍ତା କି ବି, ଯେନ୍ତା କି ଜରି ଦେବାର ଅଛେ, ମାନେ ଡବଲ କରବାର ଅଛେ, ଯେନ୍ତା ପାନି ଟୋଟାଲି ଲିକେଜ୍ ନି ହେବାର ଅଛେ। ସେଥିର୍ଲାଗି ବୋଲିକିନା ମୁଇଁ ତାର ଉପରେ ଆଉ ବି ସେ ପଲିଥିନ୍ ଛୋଟିଆଟା ନି, ପୁରା ପତାଟା ଯେନ୍ ହେଟା ବି ଦେମି। ପୁରା ପାନି ଟୋଟାଲ ଲିକେଜ୍ ଏକା ନି କରିନିଆ, ଜାନିକରି ତ କର୍ମି, ପୁରା ବଢ଼ିଆ ସେ ପୁରା ବ୍ରାଣ୍ଡେଡ୍ ହିସାବେ କର୍ମି, ପାନି ଯେନ୍ତା ନି ଗଲେ ହେନ୍ତା ହିସାବେ କର୍ମି। ଏବେ ଯେନ୍ତା କି ସେନେ ନ, ମୁଇଁ ଯେନ୍ତା ଯେନ୍ ଗୁହାଲଟା ଏ, ତ ସେ ଗୁହାଲଟା ଦେଖିନିଅ। ତ ଯେନ୍ତା କି ଏବେ ବସିଥିନି କାନ୍ଥିରେ, ଆଉ ମୁଇଁ ତମକୁ ଦେଖେଇ ଦଉଛେଁ, ମାନେ ଆମର୍ ଗୁହାଲଟା ମାନେ ଯେନ୍ ଯେତେ ଏବେ କାମ ସରିଛେ, ତ କେନ୍ତା ଦିଶୁଛେ, କେନ୍ତା ଲାଗଲା ମେହନତଟା। ଗାଇସ୍, ଇଟା ଦେଖିନିଅ ଗୁହାଲ, ଆର୍ ଗୁହାଲର ଉପର ଫାଲ୍ ଦେଖିନିଅ। ତ ବଉଁଶ ରେଡି ଯେନ୍ତା ସଜା ହେଇଥିଲା ଅଲରେଡି ଆଗରୁ, ଯେନ୍ତା କି ସେଦିନ, ତ ଯେନ୍ତା କି କାଲି ଏଇଟା, ତ ଆଜି ଯେନ୍ତା କି ଇଟା ଗଲା ଛୁଆଁ ଗଲା, ମାନେ ପାଲ୍ଟା ଯେନ୍ତା କି ଦେଇଦେନି, ଆର୍ ଉପରେ ଯେନ୍ତା କି ପୁଆଲ୍ ପଲେଇ ଗଲା। ମୁଇଁ ତମକୁ ଦେଖେଇ ଦଉଛେଁ ଫଟା ସାଇଡ୍ରୁ। ତ ଦେଖିନିଅ ଉପର ଫାଲ୍ କିଛି ଏନ୍ତା ଦିଶେ କେଚକେଚା, ମାନେ ବାହାର ଫାଲ୍ ପୁରା କେଚକେଚା। ଆଉ ମଝିରେ ଏଇଟା ଦେଇଛେ ଏନ୍ତା ଯେନ୍ତା କି ବାଡ଼ି ଗୁଟା, ସେଇଟା ଦେଖିପାରୁଥିବ। ତ ପାଲ୍ କେ ଆର୍ ଉଡ଼େ ନାଇନ, ଇ ସାଇଡ୍ ଯେନ୍ତା କି ଆଉ ଇ ସାଇଡ୍ ତିନିଟା ଏଇଟା ଯେନ୍ତା ବନ୍ଧା ହେଇଛେ। ତ ଇନୁ ଏଇଟା ଏନ୍ତା ଆସିଛେ, ଇନୁ ଏଇଟା ସେଟା, ମାନେ ତିନିଟା ଟୋଟାଲ ଏଇଟା ବନ୍ଧା ହେଇଛେ। ଆଉ ଯେନ୍ତା କି ଆଉ ଧୋକା ହେଲେ ଗଲେ ଏଇଟା କିଛି କରି ନି ପାରେ, ମାନେ ବିତକେ ନି, ମାନେ ବହୁତ ସେଫ୍ଟିରେ, ଯେନ୍ତା କଲେ ବି ହେଭି ସେଫ୍ଟିରେ ନି ରହିଲେ ବି କମ୍ ସେଫ୍ଟିରେ ଯେନ୍ତା କି ହାଫ୍, ତ ଯେନ୍ତା କି ଧରି ପାରବା, ବଉଁଶ ଯେନ୍ତା ଚେପେଇକିନା ରଖିଛେ ନା, ତ ଆରାମସେ ରଖି ପାରବା, ଯେନ୍ତା କି ଉଡ଼େଇ ବି ନାଇଁ ପାରେନ ପୁଆଲ ମାନେ। ଆଉ ଯେନ୍ତା କି ପାଲଟା, ମାନେ ଜରି ଛାଣିଲେ ତାପରେ ଏଇଟା ଘିଚି ଦେଇକିନା ଫିର୍ ତାପରେ ଜରି ଦେମି, ତାପରେ ଫିର୍ ପୁଆଲ, ଆଉ ତାପରେ ଫିର୍ ବି ଏନ୍ତା ବଉଁଶ ବାନ୍ଧମି। ତ ମେହନତଟା କିଛି ଏନ୍ତା ହେଲା, ଆଉ ଏବେର କାମ ଯେନ୍ତା କି ସଫଳଟା ହେଇଗଲା, ଫାଇନାଲି କିଛି ଗଡ଼ବଡ଼ ନି ହେଇ, କମ୍ପ୍ଲିଟ୍ ହେଇଗଲା। ଆର୍ ଭିତର ଆଡ଼େ ଦେଖବାର୍ ଲାଗି ତ ପୁରା ପୁରି ଖାସ୍ ଲାଗୁଛେ, ଯେନ୍ତା କି ପୁରା ଘର୍ ଭଲିଆ ଦେଖିନ, ବହୁତ ବଢ଼ିଆ ଲାଗୁଛେ। ଇଆଡ଼େ ଦେଖମା ବେଲେ କାଥି ମାନେ କିଛି ଫଟା ଟୁଟା ଅଛେ, ଲେକିନ୍ ପାଏନ୍ ଟୋଟାଲ ଆଉ ଲିକେଜ୍ ନି ହେନ। ଜଷ୍ଟ ଏନ୍ତା ଛୋଟିଆ ଛୋଟିଆ କଣା ଅଛେ ନା ଇଟା। ତ ଇଟା ତ ମାନେ ଡବଲ ପୁରି କାଁ ଥିଲେ କନି ବୋଲେ ଗାଇ ପାଲଟା ଯେହେତୁ ଇଟା ବଉଁଶ ଅଛେ ନା, ଇଟା ଯେନ୍ତା କି ବଉଁଶ ବାଲା, ଇଟା ଯେନ୍ତା କି ଇଟା ଖୁବସି ନା, ଇଟା ଯେନ୍ତା କି ଦେଖିନ, ଇଟା ଯେନ୍ତା କି ଦେଖିନ, ଇଟା ମାନେ ଯେନ୍ତା କି ନି ହେ, ତ ଜରିରେ ଖୁପି ଯିବା, ତ ସେ ଜରିରେ ଫିର୍ ବି କଣା ହେବା, ତାପରେ ଫିର୍ ପାଏନ୍ ଗଲବା। ତ ଇଟା ଦେଇଦେନି, ଆଉ ତାପରେ ଯେନ୍ତା କି ପୁଆଲ ଦେଇଛନ୍, ତାପରେ ଯେନ୍ତା କି ଜରି ଉଛାଲା ଆଉ କେନ୍ ଏନ୍ତା ଖୁଣ୍ଟି ଖୁଣ୍ଟା ଗୁଟେ ସେ ଜରିରେ ଯେନ୍ତା କି କୁଚି ହେବାର ଚାନ୍ସ ନାଇଁନ। ତ ଆରାମସେ ଜରି ପୁରା ବହୁତ ସେଫ୍ଟିରେ ରହବାର, ପାଏନ୍ ଗଲବାର ଚାନ୍ସ ନାଇଁ। ତ ସେଥିରେ ବୋଲିକିନା ଆଉ ପାଲ୍ ଗୁଟେ ଥିଲା ଯେହେତୁ ଫଟାଟା, ତ ଇଟା ଦେଇଦେନି, ତାର ଉପରେ ପୁଆଲ ଦେଇଛେଁ, ତାପରେ ଦେମି ବୋଲେ ଆଉ କଣା ହେବାର ଚାନ୍ସ ନାଇଁନ, ଆଉ ପାଏନ୍ ବି ଗଲବାର ଚାନ୍ସ ନାଇଁନ ଯଦି ଦେନି ବୋଲେ। ଆଉ ଯଦି ବି ଡାଇରେକ୍ଟ ଯଦି ଜରି ଦେଇଥିତି, ଇଟା ମାନେ ଖୁପି ଖୁପା ଯାଇଥିତା, ତାର ଉପରେ ପୁଆଲ, ତାପରେ ନିହାତି ଉପରେ ଚଢ଼ବ, ପୁଆଲ ଦେବ, ଏଇଟା ସେଟା ତ ମାଡ଼ି ମୁଡ଼ା ହେଲେ ଆର୍ ଟିକେ କଣା ହେଇଗଲା, ଆର୍ ଟିକେ ପାଏନ୍ ଗଲବା। ତ ଗାଇସ୍, ବେଶୀ କିଛି ନି କହୁଁ, ଏନ୍ତା କିଛି ହେବା। ତ ଦେଖାଯିବା କାଣା ହେବା। ତ ବ୍ଲଗ୍ ଏନ୍ ଖାଲି ବନରେ। ତ ଗାଇସ୍, ଆଉ କିଛି ମାରିଛେ ଯେ ଦେଖିନା ଆମର କଦଲୀ ଗଛ କେନ୍ତା ଟାଡ଼ାଲାନ ଏଇଟା ଦେଖିନା। ମାନେ କେନ୍ତା ଥିଲା ଇନୁ କେନ୍ତା ପୁରା ଗଛ ସାଙ୍ଗ ପୁରା ଏନ୍ତା ଛାଡ଼ ଥିଲା, ଛାଡ଼ ଥିଲା ଏଟା ଦେଖିନା, ପୁରା ପୁରି ଏନ୍ତା କେରେ ଦେଲାନ ଆଉ ପୁରା ଯାଇଛେ ମାନେ ଢୁଲି ଯାଇଛେ ପୁରା। ଦୂରରୁ ଦେଖିଲେ ପୁରା ପୁରି ଢୁଲି ଗଲାନ, ମାନେ ଆର୍ ଟିକେ ଗଲେ ପୁରା ପୋଡ଼ି ଯିବା ତଲେ। ଆଉ ବଡ଼ ବଡ଼ଟା ଏଇଟା ପୁରା କଦଲୀ ଦେଖ, ବହୁତ ବଡ଼ ବଡ଼ ଅଛେ, ପୁରା ମସ୍ତ ଅଛେ। କାଁ କରବ, ଖାଲି ଏନ୍ତା ହେଇଗଲେ ଜଷ୍ଟ ଟିକେ ଧୁକା ମାରଲେ ଖାଲି ଢୁଲି ଯାଇଛେ। ଏବେ ଯେନ୍ତା କି କରମୁ ବୋଇଲେ ନ ଭୋଜି, ତ ବର୍ତ୍ତମାନ ଲାଗି ତ ମୁଇଁ ଆଗକେ କିଛି ଦେଖେଇ ନାଇଁ ପାରେ, କାଁ ହେଲା ଯେ କି ବୋଇଲେ ଆଜିଟା ଟିକେ ନାଇଁ ହେଇପାରେ, ବଟ୍ ନେକ୍ସଟ ଦେଖମା। ଅର୍ ଦେଖ, ହେ ଲୋକ୍ ଏଟା ପଲାଲେନ ସେ ସିଆଡ଼େ। କାଇଁ ଯାଇଛନ୍ ଦେଖିନିଅ। ଏ ହେ, କାହିଁ ରେ? ତ ଗାଇସ୍, ଏଟା ଦେଖିନା, ପାଏନ୍ ଗରମ ହେଲା, ଅର୍ ଯେନ୍ତା କି ସାମନେ ରହେଲା କୁକୁଡ଼ା, ଏଟା କି ଯେନ୍ତା କି ଜପା ହେବା, ପାପ ହତ୍ୟା, ମାନେ ଜୀବ ହତ୍ୟା। ଏ ହେ, କାଁ କରୁଛୁ? ମାୟା ପାଇଲୁ କେଁ ମତେ? ଏ ପାଏନ୍ କାଟଲେ କିଏ ଲଗାବା ଏଇଟା? ତ ଗାଇସ୍, ବ୍ଲଗ୍ ତ ଯେହେତୁ କିଛି ଏତେ ଇଣ୍ଟରେଷ୍ଟିଂ ହେଇଥିବା, ବଟ୍ ଆଜି ଏତେ ଖାସ୍ ବି ନି ହେଇଥିବା, କାଁ ହେଲା ଯେ କି ବୋଇଲେ ହେତେ କିଛି ଜାଗା ବୁଲିକିନା ଦେଖେଇ ନି ପାରନି, କାଁ ବୋଇଲେ କାମରେ ଟିକେ ବିଜି ରହିଗନି। ଅର୍ ଗାଇସ୍, ଆଜିର ବ୍ଲଗ୍ କେନ ଫିଲହାଲ ଲାଗି ଇନେ କରମାନ ଏଣ୍ଡ। ତ ଭିଡ଼ିଓ କେନ୍ତା ଲାଗଲା ଯେ ଟିକେ କମେଣ୍ଟରେ କହେବ, ଆଉ ଭଲ୍ ଲାଗିଥିବା ବୋଇଲେ ଲାଇକ୍ କରି ପକାବ, ଚ୍ୟାନେଲରେ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖା ହମା କିଛି କିଟା ଆଉ ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗରେ, तब तक के लिए बाय बाय गाइस।